ତ ଫ୍ରେଣ୍ଡସ୍, ଯେତେ ବି ଫେସବୁକ୍‌ର, ଇନଷ୍ଟାଗ୍ରାମର, ୟୁଟ୍ୟୁବ୍‌ର ଅଡିଏନ୍ସ ମାନେ ଅଛନ୍, ସବକୁ ଧନ୍ୟବାଦ। ତ ୟୁଟ୍ୟୁବ୍‌ର ମୋର୍ ପେମେଣ୍ଟଟା ଆସିଯାଇଛେ, ଦେଖିପାରୁଥିବେ। ତ ବହୁତ ସାରା ଭାଇ ମାନେ ଜାନି ନି ଥିବେ କେନ୍ତା କରି ପଇସା ଆସଲା, କାଣା ସବୁ କିଛି ଭିଡିଓରେ ଲାଇଭ୍ ପ୍ରୁଫ୍ ଦେଖାମି। ତ ପେମେଣ୍ଟ କେନ୍ତା କରି ଆସଲା ଆର୍ କେତେ ନମ୍ବର ପେମେଣ୍ଟ ହେଇଛେ, ସେଟା ବି ଆପଣ ମାନକେ କହେମି, କାଣା କାଣା କରବାକେ ପଡ଼ଲା, ସବୁ କିଛି ଡିଟେଲ୍ସ ଏଇ ଭିଡିଓରେ ଆପଣ ମାନେ ଜାନି ପାରବେ। ତ ଭିଡିଓକେ ସ୍କିପ୍ ନି କରୁନ୍, ଲାଷ୍ଟ ତକ୍ ଦେଖୁନ୍, ସବୁ କିଛି ଆପଣ ମାନକେ ଏଇ ଭିଡିଓରେ ଗୁଟେ ଗୁଟେ କରି କହେମି। ତ କେତେ ପଇସା ଆସିଛେ, ପେମେଣ୍ଟ କେତେ ଟଙ୍କା ଆଇଛେ ୟୁଟ୍ୟୁବ୍‌ରୁ, ସବୁ କିଛି ଭିଡିଓରେ ଆପଣ ମାନକେ ଜଣାମି। ତ ଚାଲ, ଭିଡିଓକେ ଶୁରୁ କର୍ମା। ତ ଫ୍ରେଣ୍ଡସ୍, ବହୁତ ସାରା ଭାଇ ମାନେ ଜାନିଥିବେ ଆର୍ ବହୁତ ସାରା ଭାଇ ମାନେ ନାଇଁ ଜାନିଥିବେ, ୟୁଟ୍ୟୁବ୍‌ରୁ $100 କମ୍ପ୍ଲିଟ୍ ହେଲେ ଯାଇକରି ପେମେଣ୍ଟଟା ଆଏସି। ତ $100 କମ୍ପ୍ଲିଟ୍ ହେଲେ ଯାଇକରି ଆପଣଙ୍କର ପେମେଣ୍ଟ ଆସବା। ତ $1କେ କେତେ ଟଙ୍କା ଆଏସି, ଇଣ୍ଡିଆନ୍ ରୁପିସ୍‌ରେ କନଭର୍ଟ କର୍ମା ବଲେ $1କେ 86ରୁ 87 ରୁପିଆ ହେସି, ଠିକ୍ ଅଛି। 86ରୁ 87 ରୁପିଆ ହେସି, ମାନେ $100କେ ପାଖାପାଖି ଆପଣଙ୍କର 8600 କି 700 ହେଇଯିବା। ତ ସେତ୍କିରୁ କମ୍ ହେଲେ ଆପଣଙ୍କର ପଇସା ନାଇଁ ଆସେ, $100ରୁ ଅଧିକ ହେବାର କଥା, ସେଟା ଯେତେ ମାସ ଲାଗୁ। $100 କମ୍ପ୍ଲିଟ୍ ହେଲେ ଯାଇକରି ଆପଣଙ୍କର ପଇସା ଆଏବା। ତ ଇଟା ଆପଣ ମାନେ ଭାବୁଥିବେ ପହଲା ପେମେଣ୍ଟ ଆସିଛେ, ଇଟା ମୋର୍ ପହଲା ପେମେଣ୍ଟ ନାଇଁ ସେ। ତ ଇଟା ମୋର୍ 4 ନମ୍ବର ପେମେଣ୍ଟ। ତ ଇଟା ମୋର୍ 4 ନମ୍ବର ପେମେଣ୍ଟ। ତ ବହୁତ ସାରା ଭାଇ ମାନେ ଭାବୁଥିବେ ଇ ଚ୍ୟାନେଲରେ ତ ବେଶୀ ସବସ୍କ୍ରାଇବର ନାଇଁନ, ଆର୍ କେନ୍ତା କରି ଠକୁଛେ ବୋଲି ବହୁତ ସାରା ଭାଇ ମାନେ କହୁଥିବେ। ତ ଇଟା ମୋର୍ ଇ ଚ୍ୟାନେଲର ନାଇଁ ସେ, ମୋର୍ ଚ୍ୟାନେଲ ଆଉ ଗୁଟେ ଚ୍ୟାନେଲ ଅଛେ, ହିନ୍ଦୀ ଚ୍ୟାନେଲ, ସେଟା ଟେକ୍ନିକାଲ ବାବା ରାହୁଲ। ତ ଆପଣ ମାନେ ସର୍ଚ୍ଚ କରି କରି ଯାଇ ପାରବେ, ଚ୍ୟାନେଲକେ ଭିଜିଟ୍ କରି କରି ଦେଖି ପାରବେ ଡିଟେଲ୍ସରେ ମୋର୍ କେତେ ନମ୍ବର ପେମେଣ୍ଟ ଯେ। ତ ଇଆଡ଼େ ସ୍କ୍ରିନସଟ୍‌ରେ ବି ଆପଣ ମାନକେ ଲାଇଭ୍ ପ୍ରୁଫ୍ ଦେଖେଇଦେମି, ତ କେତେ ନମ୍ବର ପେମେଣ୍ଟ ଆଇଛେ ଆର୍ କାଣା ସବୁ କିଛି ଆପଣ ମାନେ ଇ ସାଇଟ୍‌ରେ ଡିଟେଲ୍ସରେ ଜାନି ପାରବେ। ତ ମୋର୍ ଚ୍ୟାନେଲ ପହଲା ମୁଇଁ 2020ରେ ଚ୍ୟାନେଲ ଆରମ୍ଭ କରିଥିଲି। ତ ଚ୍ୟାନେଲ ମନିଟାଇଜ୍ ହେବାର୍ ଲାଗି ମାତ୍ର 5 ମାସ ଲାଗିଥିଲା ମତେ, ହଁ, ଠିକ୍ ଅଛି। 5 ମାସରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ ମନିଟାଇଜ୍ ହେଇଯାଇଥିଲା। ତ ବହୁତ ବଢ଼ିଆ ଚାଲିଥିଲା। ଇଆଡ଼େ ଦେଖିପାରୁଥିବେ ଗ୍ରାଫ୍ କେନ୍ତା ଦିଶୁଛେ। ତାର୍ ପରେ ମୋର୍ ମୋବାଇଲ କାଣା ହେଲା, ଖରାପ ହେଇଗଲା। ଖରାପ ହେଲାକେ କାଣା ହେଲା, ମୋର୍ ଜିମେଲ୍ ଆଇଡି ଲଗ୍ଇନ୍ ନାଇଁ ହେଲା। ତାର୍ ପରେ ବର୍ଷେକ ଲାଗିଗଲା ମତେ ଜିମେଲ୍ ଆଇଡି ଲଗ୍ଇନ୍ କରବାଟା, ବହୁତ ପ୍ରୋସେସ୍, ବହୁତ ମତେ ଇଟା କରବାକେ ପଡ଼ଲା। ତ ସେଥିର୍ ଲାଗି ମୋର୍ ଚ୍ୟାନେଲ କାଣା ହେଲା, ପୁରା ରିଚ୍ ଡାଉନ୍ ହେଇଗଲା, ଆଉ ୟୁଟ୍ୟୁବ୍ ରିକମେଣ୍ଡ ନାଇଁ କଲାନ। ମୁଇଁ ଭିଡିଓ 1 ବର୍ଷ ପରେ ମୁଇଁ ଭିଡିଓ ଛାଡ଼ଲି, ହେଲେ ମୋର୍ ଭିଡିଓ ସକ୍ସେସ୍ ନାଇଁ ହେଲା। ତ ଏବେ ମୋର୍ ଭିଡିଓ ନୂଆ ଚ୍ୟାନେଲ ସାଙ୍ଗେ ସମାନ ବେଶୀ ଭ୍ୟୁ ନାଇଁ ଆସବାର୍। ତଥାପି ଇ ଯେନ୍ 4 ନମ୍ବର ପେମେଣ୍ଟ ମତେ ବହୁତ ଲେଟ୍ ଲାଗଲା, ମୁଇଁ ଭିଡିଓ ଭଲସେ ନାଇଁ ଡାଲି କରି ବି ମୋର୍ ପେମେଣ୍ଟଟା ପଲେଇ ଆସଲା। ତ ଆପଣ ମାନେ ଜାନିଥିବେ, ସେ ଚ୍ୟାନେଲକେ ଯାଇକରି ଦେଖିପାରବେ, କରିବ କରିବ 4000 ଉପରେ ମୋର୍ ସବସ୍କ୍ରାଇବର ଅଛେ ସେ ଚ୍ୟାନେଲନ, ଠିକ୍ ଅଛି। ଆରୁ ଇ ଚ୍ୟାନେଲରେ ମୋର୍ ଇ ପଇସାଟା ନାଇଁ ଆସବା। ତ ଚ୍ୟାନେଲର ନାଁ ହଉଛେ ଟେକ୍ନିକାଲ ବାବା ରାହୁଲ, ଯାଇକରି। ତ ଫ୍ରେଣ୍ଡସ୍, ସୋସିଆଲ ମିଡିଆ ଗୁଟେ ଏନ୍ତା ପ୍ଲେଟଫର୍ମ ଯେ ଆପଣ ମାନେ ଯଦି ରୋଜ ଭିଡିଓ ଅପଲୋଡ ନାଇଁ କରବେ, ରୋଜ କାମ ନାଇଁ କରବେ ବୋଲେ ଆପଣଙ୍କର ଚ୍ୟାନେଲ ଡାଉନ୍ ହେଇଯିବା ଆର୍ ଆପଣଙ୍କର ଭ୍ୟୁ ବି ନାଇଁ ଆସି। ତ ଫେସବୁକ୍ ହଉ କି ଇନଷ୍ଟାଗ୍ରାମ ହଉ କି ୟୁଟ୍ୟୁବ୍ ହଉ, ସବୁନ ସେମ୍ ପ୍ରୋସେସ୍ ଅଛେ। ତ ମୋରଟା 1 ବର୍ଷ ମୁଇଁ, ମୋର୍ ଫୋନ୍ ଖରାପ ହେଇଗଲା, ସେ ଫୋନ୍ ତ ଆର୍ ନାଇଁ ବନେନ। ନୂଆ ଫୋନ୍ ଯେତେବେଲେ ଆନଲି, ଆଉ ଚ୍ୟାନେଲ ଆମର ଯେନ୍ ଜିମେଲ୍ ଆଇଡିକେ ମୁଇଁ ଲଗ୍ଇନ୍ କଲି ଯେ ଜିମେଲ୍ ଆଇଡି ଲଗ୍ଇନ୍ ନାଇଁ ହେଲା, ତ ପାସୱାର୍ଡ ସେତେବେଲେ ମୁଇଁ ମୋର୍ ୟାଦ ନାଇଁ ଥାଇ। ତ ପାସୱାର୍ଡ ଯେତେବେଲେ ଖୋଜଲି, ମୋର୍ ଜିମେଲ୍ ଆଇଡି ଲଗ୍ଇନ୍ ନାଇଁ ହେଲା। ଲଗ୍ଇନ୍ ନାଇଁ ହେଲା, ମତେ ବର୍ଷେ ଲାଗିଗଲା। ବହୁତ ସାରା ପ୍ରୋସେସ୍ କଲି, ତାରପରେ ଯାଇକରି ମୋର୍ ଜିମେଲ୍ ଆଇଡି ଲଗ୍ଇନ୍ ହେଲା। ଲଗ୍ଇନ୍ ହେଲା ପରେ ମୁଇଁ ଭିଡିଓ ବି ଅପଲୋଡ କଲି, ଯେନ୍ ପ୍ରକାରେ ଭ୍ୟୁ ଯାଉଥିଲା ସେ ପ୍ରକାରେ ଆଉ ଭ୍ୟୁ ନାଇଁ ଯାଇନ, ପୁରା ରିଚ୍ ଡାଉନ୍ ହେଇଗଲା। ତ ଯେତେବେଲେ ମୁଇଁ ଚ୍ୟାନେଲ ଆରମ୍ଭ କରିଥିଲି, ଜାନିଥିବେ ଆପଣ ମାନେ, ମନୋଜ ଦେ ବୋଲିକରି ଗୋଟେ ଲୋକ୍ ଅଛେ, ତାର୍ 10 ଲାଖ ସବସ୍କ୍ରାଇବର ହେଇଥିଲା ସେତେବେଲେ ମୁଇଁ ଚ୍ୟାନେଲ ଆରମ୍ଭ କରିଥିଲି। ବର୍ତ୍ତମାନ ତାର୍ କେତେ ସବସ୍କ୍ରାଇବର ଅଛେ ଜାନିଥିବେ? 80 ଲାଖ ତାର୍ ସବସ୍କ୍ରାଇବର ବର୍ତ୍ତମାନ ହେଇଗଲେନ। ମୋରଟା ଯେତ୍କିକେ ସେତ୍କି ଅଛେ, 4000 ସବସ୍କ୍ରାଇବର ମାତ୍ର। ମାନେ ସେନେ ମୁଇଁ କାମ ବେଶୀ ନାଇଁ କରି, ଯଦି ମୁଇଁ କାମ କରିଥିତି ବୋଲେ ମୁଇଁ ଆଜି ଡିଜିଟାଲ ବୋର୍ଡ ଆନି ପାରିଥିତି, ବହୁତ କିଛି କରି ପାରିଥିତି। ହେଲେ କାଁ କରବ, ନସିବ ଖରାପ, ଭାଗ୍ୟ ଖରାପ। ତ ମୋର୍ ଯେନ୍ ଚ୍ୟାନେଲଟା ବହୁତ ଲେଟ୍ରେ ମୁଇଁ ଲଗ୍ଇନ୍ କରି ପାରିଲି, ସେଥିର୍ ଲାଗି ମୋର୍ ଚ୍ୟାନେଲଟା ପୁରା ରିଚ୍ ଡାଉନ୍ ହେଇଗଲା, ଠିକ୍ ଅଛି। ଏବେ ବର୍ତ୍ତମାନ ସେନେ କାମ କରୁଛେ, ହେଲେ ହେତେ ବି ସକ୍ସେସ୍ ଭ୍ୟୁ ନାଇଁ ଆଏବାର୍, ଭଲସେ କାମ ନାଇଁ କରବାର୍। ଭ୍ୟୁ ନାଇଁ ଆସଲେ କାମ କରବାର୍ ଲାଗି ବି ଇଚ୍ଛା ନାଇଁ ଲାଗେ, ହେଲେ ଚ୍ୟାନେଲ ମନିଟାଇଜ୍ ଅଛି। ତ ବର୍ତ୍ତମାନ ମୁଇଁ ନୂଆ ଚ୍ୟାନେଲ ଆରମ୍ଭ କରିଛେଁ, ତ ଆପଣମାନେ ଓଡ଼ିଆରେ ଦେଖିକି ଯାଇପାରବେ, ଟେକ୍ନିକାଲ ଚ୍ୟାନେଲ। ତ ଟିକେ ଟେକ୍ନିକାଲ ଆପଣମାନେ ସର୍ଚ୍ଚ କଲେ ଆସିଯିବା। ସେ ବର୍ତ୍ତମାନ ମୁଇଁ ନୂଆ ଚ୍ୟାନେଲ କରିଛେଁ, ତ ଆପଣମାନକେ ମୁଇଁ ରିକ୍ୱେଷ୍ଟ କରୁଛେଁ, ସେ ଚ୍ୟାନେଲକେ ଟିକେ ସପୋର୍ଟ କରବେ। ଆପଣମାନେ ବହୁତ ମାତ୍ରାରେ ସପୋର୍ଟ କରବେ ବୋଲେ ମୁଇଁ ସେ ଚ୍ୟାନେଲରେ ଯେତ୍କି ବି ଭିଡିଓ, ଟେକ୍ନିକାଲ ଭିଡିଓ ସବୁ ସେ ଚ୍ୟାନେଲରେ ଅପଲୋଡ କରମି। ଆଉ ଇଟା ହଉଛେ ମୋର୍ ଯେନ୍ ରାହୁଲ ଟେକ୍ନିକାଲ ବାବା ରାହୁଲ ଚ୍ୟାନେଲର 4 ନମ୍ବର ପେମେଣ୍ଟ। ତ ସେ ଚ୍ୟାନେଲରେ ବି ମୁଇଁ କାମ୍ କରବି, ହେଲେ ସେନ ବର୍ତ୍ତମାନ ଭ୍ୟୁ ମୋର୍ ଡାଉନ୍ ଚାଲିଛେ, ଆଉ ସେନ ବେଶୀ ଭ୍ୟୁ ନାଇଁ ଆସବା। ତ ତାର୍ ପରେ ବି ମୋର୍ ପେମେଣ୍ଟଟା ଆସିଯାଇଛେ, ଧନ୍ୟବାଦ। ତ ଆପଣମାନେ ବି ଯଦି ୟୁଟ୍ୟୁବ୍, ଇନଷ୍ଟାଗ୍ରାମ, ଫେସବୁକ୍ରୁ ପଇସା କମାବାର୍ ଲାଗି ଚାହୁଁଛନ୍ ବୋଲେ ରେଗୁଲାରଲି କାମ୍ କରୁନ୍। ଯଦି କାମ୍ ରେଗୁଲାରଲି ନାଇଁ କଲେ କେନେ ବି ଆପଣମାନେ ସକ୍ସେସ୍ ନାଇଁ ହେଇପାରନ୍। ଆଉ ମୋର୍ ଭଲିଆ ପରିସ୍ଥିତି ଆପଣଙ୍କର ହେଇଯିବା। ଭିଡ଼ିଓ ଡାଲୁଛନ୍ ବୋଲେ ରେଗୁଲାର କାମ୍ କରୁନ୍। ରେଗୁଲାର ଯଦି ଆପଣମାନେ କାମ୍ ନାଇଁ କରବେ ବୋଲେ କୌଣସି ଜାଗାରେ ସକ୍ସେସ୍ ବି ନାଇଁ ପାଅ। ତ ବହୁତ ବହୁତ ଧନ୍ୟବାଦ। ଯାହା ହଉ ମୋର୍ ପେମେଣ୍ଟଟା ଆସୁଛେ, କାମ୍ ନାଇଁ କରି କରି ବି ପେମେଣ୍ଟଟା ପଲେଇ ଆଉଛେ। ଯେନ୍ଟା ପୁରୁଣା ଗୁଟେ ଦୁଇଟା ଭିଡ଼ିଓ ଭାଇରାଲ ଚାଲିଥିଲା, ସେଥିର୍ ଲାଗି ମୋର୍ ଇ ପେମେଣ୍ଟଟା ଆସୁଛେ। ତ ଭାବୁଛେଁ ଧୀରେ ଧୀରେ ଆମର୍ ଓଡ଼ିଆ ଚ୍ୟାନେଲକେ ବି ସକ୍ସେସ୍ କରି ମୁଇଁ ଖୋଲମି ଆଉ ତା ସେନେ କାମ୍ କରମି ବୋଲେ ମତେ ଆପଣମାନେ ସପୋର୍ଟ କରବାର୍ ଅଛି। ତ ମୋର୍ ହିନ୍ଦୀ ଚ୍ୟାନେଲରେ ବି ବହୁତ ସାରା ଓଡ଼ିଆ ଭାଇମାନେ ଦେଖୁଥିଲେ ଆରୁ ସବସ୍କ୍ରାଇବ୍ କରିଦଉଥିଲେ ଆଉ କମେଣ୍ଟ କରୁଥିଲେ। ତ ମୁଇଁ ଏନ୍ତା ନାଇଁ କହେବାର୍ ଯେ ଖାଲି ବାହାରିଆ ଲୋକ୍ ଦେଖୁଥିଲେ ହିନ୍ଦୀ ଲାଙ୍ଗୁଏଜ ବୋଲିକରି, ଏନ୍ତା ନାଇଁ। ଓଡ଼ିଶାର ଲୋକ୍ ବି ଚ୍ୟାନେଲକେ ଦେଖୁଥିଲେ ଆରୁ କମେଣ୍ଟ ମାନେ କରୁଥିଲେ, ତମେ କେନର୍ ଆଏ ଭାଇ ବୋଲିକରି କମେଣ୍ଟ ମାନେ କରୁଥିଲେ। ତ ମୁଇଁ ବର୍ତ୍ତମାନ ଆମର୍ ଯେନ୍ ଭାଷା ଯେନ୍ଟା ଅଛେ, ସେ ଭାଷାର ନୂଆ ଚ୍ୟାନେଲ ଖୋଲିଛେଁ। ଟିକେ ଟେକ୍ନିକାଲ ନାଁରେ ଗୋଟେ ଚ୍ୟାନେଲ ଖୋଲିଛେଁ। ଟେକ୍ନିକାଲ ଭିଡ଼ିଓ, ଯେନ୍ତା ଭିଡ଼ିଓ ମୁଇଁ ଟେକ୍ନିକାଲ ବାବା ରାହୁଲରେ ଡାଲୁଥିଲି, ସେମ୍ ସେନ୍ତା ଭିଡ଼ିଓ ଇ ଚ୍ୟାନେଲରେ ଡାଲମି ଆଉ ଚ୍ୟାନେଲକେ ମନିଟାଇଜ୍ କରମି। ସେଥିର୍ ଲାଗି ଆପଣମାନଙ୍କର ପିଆର୍ ଆର୍ ସପୋର୍ଟ ଦରକାର। ତ ବହୁତ ମାତ୍ରାରେ ଆପଣମାନେ ସପୋର୍ଟ କରବେ ବୋଲିକରି ମୋର୍ ଆଶ୍ ଅଛି। ତ ଧନ୍ୟବାଦ, ଆପଣମାନେ ଯେତେ ଜଲ୍ଦି ମତେ ସପୋର୍ଟ କରବେ, ସେତେ ଜଲ୍ଦି ମୋର୍ ୟୁଟ୍ୟୁବ୍ ଚ୍ୟାନେଲଟା ମନିଟାଇଜ୍ ହେବା ଆରୁ ଆଗକେ ମୁଇଁ ଇ ଭଲିଆ ପଇସା କମେଇ ପାରବି, ଠିକ୍ ଅଛି। ତ ଯେନ୍ତା ହିନ୍ଦୀ ଚ୍ୟାନେଲରେ ପଇସା ଆର୍ନିଂ ହଉଛେ, ସେ ଭଲିଆ ମତେ ଓଡ଼ିଆ ଚ୍ୟାନେଲରେ ବି ମନିଟାଇଜ୍ ଚ୍ୟାନେଲ ହେଇଗଲେ ମୋର୍ ସେ ହିନ୍ଦୀ ଚ୍ୟାନେଲରେ କାମ୍ କଲେ କି ନାଇଁ କଲେ ମତେ ଫରକ୍ ନାଇଁ ପଡ଼େ। ତ ସେଥିର୍ ଲାଗି ମୁଇଁ ଓଡ଼ିଆ ଚ୍ୟାନେଲକେ ଆରମ୍ଭ କରିଛେଁ। ତ ସେ ଓଡ଼ିଆ ଚ୍ୟାନେଲରେ ଆପଣମାନେ ବହୁତ ମାତ୍ରାରେ ସପୋର୍ଟ କରବେ ବୋଲିକରି ମୋର୍ ଆଶ୍ ଅଛି। ଆପଣମାନେ ଯଦି ୟୁଟ୍ୟୁବ୍, ଫେସବୁକ୍, ଇନଷ୍ଟାଗ୍ରାମ ବିଷୟରେ ଯଦି ଜାନବାର୍ ଅଛି ବୋଲେ ଆପଣମାନେ ଯାଇପାରବେ ଟେକ୍ନିକାଲ ବାବା ରାହୁଲ ଚ୍ୟାନେଲ ତ ହିନ୍ଦୀରେ ଅଛି। ତ ଓଡ଼ିଆ ଚ୍ୟାନେଲକେ ଯଦି ଯିବାର୍ ଲାଗି ଚାହୁଁଛନ୍ ବୋଲେ ଟିକେ ଟେକ୍ନିକାଲ ଚ୍ୟାନେଲକେ ସର୍ଚ୍ଚ କରିଦେବେ, ସେ ପଲେଇ ଆଏବା। ତ ଇନ ଦେଖିପାରୁଥିବେ, ସେ ଚ୍ୟାନେଲକେ ଯାଇକରି ସବୁ କିଛି ଆପଣମାନେ ସେୟାର କରିପାରବେ। କାଣା ଆପଣକେ ସୁବିଧା ଅସୁବିଧା ସବୁ କିଛି ମତେ ସେୟାର କରିପାରବେ, କମେଣ୍ଟ କରିପାରବେ, ମୁଇଁ ତାର୍ ଆନ୍ସର୍ ଆପଣମାନକେ ଦେମି। ତ ୟୁଟ୍ୟୁବରୁ କାଣା ପ୍ରୋବ୍ଲେମ୍ ହେସି, କାଣା କାଣା ଲାଗ୍ସି, ପେମେଣ୍ଟ ଆସବା ପ୍ରୋସେସ୍ କାଣା, ସବୁ କିଛି ଆପଣମାନକେ ସେୟାର କରମି। ଯଦି ଆପଣମାନେ ନୂଆ ୟୁଟ୍ୟୁବର ଅଛନ୍, ଆପଣଙ୍କର ପେମେଣ୍ଟ ନାଇଁ ଆସବାର୍, ତ ବ୍ୟାଙ୍କ ଆକାଉଣ୍ଟ କେନ୍ତା ଏଡ୍ କରାହେସି, ସୁଇଫ୍ଟ କୋଡ୍ ଲାଗ୍ସି, ତାପରେ ବହୁତ କିଛି ଇନର୍ ପ୍ରୋସେସ୍ ଅଛି। ତ ନୂଆ ୟୁଟ୍ୟୁବର ମାନେ ଜାଣି ନି ପାରନ୍ କେନ୍ ଜାଗାରେ କାଣା କରବାର୍ ହେସି। ତ ଡିଟେଲ୍ସରେ ଯଦି ଜାନବାର୍ ଲାଗି ଚାହେବେ ବୋଲେ ମତେ ଆରାମସେ କମେଣ୍ଟ କରିପାରବେ। ଆରୁ ଟିକେ ଟେକ୍ନିକାଲ ଚ୍ୟାନେଲକେ ସବସ୍କ୍ରାଇବ୍ ଜରୁର କରିଦେବେ। Friends, reels video, entertainment video ଯଦି ଦେଖବାର୍ ଲାଗି ଚାହୁଁଛନ୍ ବୋଲେ ଆପଣମାନେ ଟିକେ ଭାଇ ଅଫିସିଆଲ ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ। ତ ଏଣ୍ଟରଟେନମେଣ୍ଟ ଲାଗି, ବ୍ଲଗ୍ ଲାଗି ମୁଇଁ ଆର୍ ଗୋଟେ ଚ୍ୟାନେଲ ବି ଅଛେ, ଟିକେ ଭାଇ ଅଫିସିଆଲ। ସେ ଚ୍ୟାନେଲ ମୁଇଁ ପର୍ସନାଲି ଖୋଲିଛେଁ। ସେନେ କରିବ୍ କରିବ୍ 600 ସବସ୍କ୍ରାଇବର ହେଇଗଲେନ। ଆରୁ ମୁଇଁ ଟେକ୍ନିକାଲ ଚ୍ୟାନେଲ ହିସାବେ ଖୋଲିଛେଁ ଓଡ଼ିଆଟା, ଟିକେ ଟେକ୍ନିକାଲ। ତ ଟିକେ ଟେକ୍ନିକାଲ ଚ୍ୟାନେଲ ଟେକ୍ ଭିଡ଼ିଓ ଲାଗି ଅଛେ, ଆରୁ ବ୍ଲଗ୍ ଭିଡ଼ିଓ ଏଣ୍ଟରଟେନମେଣ୍ଟ ଲାଗି ଟିକେ ଭାଇ ଅଫିସିଆଲ ଚ୍ୟାନେଲ ଅଛେ। ଦୁଇଟା ଚ୍ୟାନେଲକେ ଯାଇକରି ଆପଣମାନେ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ମାତ୍ରାରେ ସପୋର୍ଟ କରବେ। ତ ଆଜିର ଭିଡ଼ିଓ ଏତ୍କି ଥିଲା। Thank you, ଯେତ୍କି ବି ଅଡ଼ିଏନ୍ସ ମାନେ ଅଛନ୍ ସବକେ ମୋର୍ thank you.